ଓଡ଼ିଶା ନେ କେତେ ଯେ ପିଠା ମିଠା ଫେମସ୍ ଅଛେ, ତାର୍ ହିସାବ୍ ନେଇ। ସବୁଦିନ ଗୋଟେ ଗୋଟେ ବନାଲେ ବି ନେଇ ସରେ। ସେ ଭିତରୁ ଗୋଟେ ହେଲା ଛେନାପୋଡ଼, ଯେନ୍ଟା କି ମୁଇଁ ଆଜି ଘରେ ବନେଇଛେଁ। ହଜବେଣ୍ଡ ଖୁବ୍ ଦିନୁ କହୁଥିଲେ ଘରେ ଛେନାପୋଡ଼ ବନାବାର୍ ଲାଗି, ସେଥିର୍ ଲାଗି ଆଜ୍ ମୁଇଁ 2 ଲିଟର ଗୋରସ୍ ଏକ୍ସଟ୍ରା ମଗେଇଥିଲି। 2 ଲିଟର ଗୋରସ୍‌ରେ ଭିନେଗାର ଟିକେ ପକେଇ କରି ଇତାର ଛେନା ବାହାର କରିନେଲି। ସେଥିନ 3 ଚାମଚ ସୁଜି, ଅଧା କପ୍ ଚିନି ପାଉଡର ଆର୍ 1 ଚାମଚ ଇଲାଇଚି ପାଉଡର ପକାଲି। ଆର୍ ଛେନା ପେନ୍ 2 ଚାମଚ ପକେଇ କରି ସାଙ୍ଗେ ସାଙ୍ଗେ ଗରମ ଗରମ ଏକା ଇତାକେ ଚିଟକି ନେଲି। ଛେନାକେ ଭଲସେ ଚିଟକି ନେଲା ପରେ ଇତିନେ 1 ଚାମଚ ଘି ପକାଲି ଆର୍ ଭଲସେ ମିଶେଇ ଦେଲି। ତାର୍ ପଛେ ଗୋଟେ କେକ୍ ଟିନ୍ ନେଲି ଆର୍ ଇଥିରେ ବି 1 ଚାମଚ ଘି ପକେଇ କରି ଚାରିଆଡ଼େ ଭଲ ଭାବରେ ଘଷି ନେଲି ଆର୍ ଗୁଲେଇ ଥିବା ଛେନାକେ ଇତିନେ ଏଡ୍ କଲି। ଇ ପୁରୁଣା କଢ଼େଇକେ ନିକେ ମୁଇଁ କେଭେ ନାଇଁ ପଚରେ, ସାଇଡ୍‌ରେ ପଡ଼ିଥିସି। ଏମିତି ପୁରୁଣା କଢ଼େଇ ଗୋଟେ ନେବେ ଆର୍ ଇତିନେ ଛେନାକେ ପୋଡ଼ାବେ। ଭଲସେ ଇ କଢ଼େଇକେ ଢାକି ଦେଇ କରି ଗ୍ୟାସ୍‌କେ ଲୋ ଫ୍ଲେମ୍‌ରେ ରଖି କରି ମୋକେ ଇତାକେ ପୋଡ଼ାବାର ଲାଗି ପୁରାପୁରି 1 ଘଣ୍ଟା ଲାଗଲା। ଆପଣ ମାନକେ ଇତାନୁ କମ୍ କି ଅଧିକା ଟାଇମ୍ ବି ଲାଗିପାରେ। ଛେନାପୋଡ଼ ପୁରା ଥଣ୍ଡା ହେଇ ସାରଲା ପରେ ଏକା ବାହାର କରବେ। ଖାଇବାକେ ତ ଇ ଛେନାପୋଡ଼ ଖୁବ୍ ବଢ଼ିଆ ଲାଗୁଥିଲା, ପୁରା ସଫ୍ଟ ଥିଲା। ତ ଏବେ ଆପଣ ମାନେ ବତନ୍, ଇ ଛେନାପୋଡ଼ ଓଡ଼ିଶାର କେନ୍ ଜାଗାରେ ଫେମସ୍ ଏ?